ଜୟ ମା ଦୁର୍ଗା, ଜୁହାର। ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ସୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲେ ଥିବେ, ଆମେ ବି ଭଲେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆରମ୍ଭ କର୍ମା ଆଜିର ବ୍ଲଗ୍। ଆଉ ଇନେ ମୋର୍ ପରି ବେଟା ଗାଧି ଗୁଧା କରି ରେଡ଼ି ହେଇଗଲାନ, ନିଜେ ବି ବାହାରଲିନ, ତାର୍ ବାପା ବି ଇଟା ରେଡ଼ି, ମୁଇଁ ଟିକେ ବାହାରୁଛେଁ। ଆଉ ମୋର୍ କୁନୁ ଛୁଆ ରିଉ ତ ଶୁଇଛେ ତେଲ୍, ତାହାକେ ନାଇଁ ଉଠାବାର୍। ଆଉ ଆଜି ହଉଛେ ମୋର୍ ପରି ବେଟାର ବର୍ଥଡେ। ତ ହ୍ୟାପି ବର୍ଥଡେ ବେଟା। ଆଉ ମୋର୍ ଛୁଆର ବର୍ଥଡେ ଦିନ ପ୍ଲିଜ୍ ବଡ଼ମାନେ ସମସ୍ତେ ତାହାକେ ଆଶୀର୍ବାଦ କରୁନ୍, ଯେନ୍ତା ତାର୍ ଜୀବନରେ ଭଲ୍ ମନୁଷଟେ ହଉ, ହେତ୍କି ଦରକାର। ଆଉ ଆମେ ଇଟା ବାହାରଲୁ ମନ୍ଦିର ଯିବାର୍ ଲାଗି। ତ ବର୍ଥଡେଟା ଦିନର ଆରମ୍ଭ ଭଗବାନଙ୍କର ଦର୍ଶନରୁ ହିଁ ହଉ। ଆଉ ଇନେ ଦେଖୁନ୍, କେନ୍ତା ସୁନ୍ଦର ଦିଶଛନ୍ ପୁରା। ତ ଆଜି ଦେବସ୍ନାନ ପୂର୍ଣ୍ଣିମାଟା, ହେଥିର୍ଲାଗି ମହାପ୍ରଭୁଙ୍କୁ ଫୁଲ୍ ଫୁଲା ନାଇଁ ଏଇଟା କରିଥିତାଲ୍ ସ୍ନାନ କରାବାର୍ ଲାଗି, ତ ହେଥିର୍ଲାଗି ଟିକେ ଖାଲି ଖାଲି ଲାଗୁଛନ୍। ଆଉ ମୁଇଁ ଦୀପ ଯେନ୍ଟା ଭିତରକେ ଧରି ଆସିଥିଲି ସୁରେ ସୁରେ, ତ ଏଇଟା ବାହାରକେ ନଉଛେଁ ଲଗାବାର୍ ଲାଗି। ଆଉ ଫ୍ରେଣ୍ଡସ୍, ଆଉ ଗୋଟେ କଥା ଦେଖୁନ୍, ଇଟା ସକାଲର ପ୍ରାୟ 8:15, 8:20 ବେଲର ଭିଡ଼ିଓ ଆଏ। ବାକି ଖରା ଦେଖୁନ୍, ପୁରା ଦୁଇପହର ହେଇଛେ ବଲବେ, ଯେନ୍ ଖରା ଯେ। ଆଉ ଇଟା ସବୁଆଡ଼େ ଏନ୍ତା ମୁଡ଼ଫଟା ଖରା ହଉଛେ ନ, ତ ବାହାରେ ବିଲକୁଲ ହିଁ ରହି ନାଇଁ ହେବାର୍। ଆଉ ପୂଜା ସାରଲୁ, ଦୁଇ ମା ଛୁଆ ଏଇଟା ଭିଡ଼ିଓ ଟିକେ, ଫଟୋ ଟିକେ ଉଠାଲୁ। ଆଉ ଆମେ ବାହାରଲୁ ଏଇଟା ଘରକେ। କାଁ ହେଲା ଯେ ବେଶୀ ଟାଇମ୍ ନାଇଁ ରହି ବେଲେ କି ସାନ ଛୁଆ ଶୁଇଛେ ତେଲ୍, ରିଉ ଶୁଇଛେ। ଆଉ ଛୁଆ ତ ଯେଡ଼େ ବଡ଼ ହେଲେ ବି ମାର୍ ଲାଗି ଛୁଆ ଏକା ଏ। ତ ଏଟା ବାହାରେ ଦେଖୁନ୍, କେଡ଼େଟେ ହନୁମାନଙ୍କର ମୂର୍ତ୍ତିଟେ। ତ ଏନେ ଫଟୋ ଟିକେ ଉଠାମା ବେଟା ବଏଲି ବେଲକେ ମୋର୍ କିହ୍ନେନକେ ଦେଖୁନ୍, ଖରା ଲାଗି ପୁରା କିହ୍ନେଇ ଯାଉଛେ। ସେଥିରେ ବ୍ଲାକ୍ ଡ୍ରେସଟେ ପିନ୍ଧଛେ, ତ ଆର୍ ଖରା ଚିଉଁଥିବା ନିହାତି। ତ ଏନେ ମହାରାଜ ବି ଏଟା ଆସଲେନ। ଆଉ ଆମେ ବାହାରଲୁ ଏଟା ଘରକେ। ତ ଏବେ ଆଉ ମୋର୍ ପସନ୍ଦରୁ କିଛି ନାଇଁ ଆନବାର୍ ନ, ସବୁ ତାର୍ ପସନ୍ଦରୁ ଏଟା ଘିନୁଛେ। ଫିର୍ ବି ଟିକେ ସଫା ରଖବ। ଆଜ୍ଞା, ଆଜ୍ଞା, ଆଜ୍ଞା। ଆଉ ଏଇଟା ଆମର୍ ଦୁଇ ମା ଛୁଆର ଚାଲିଥିସି ଖାଏ ଖାଏ, ମଜା ଲାଗ୍ସି। ଚିକେନ ବିରିୟାନୀ। ତ ଏଇନା କଥା ହଉଥିଲି ବେଲେ ମୋବାଇଲରେ ଝାଲ ଲାଗି ଯାଇଥିଲା ଯେ ମତେ ଏଇଟା ଟିକେ ସଫା ରଖ ବୋଲିକିରି ମୋର୍ ଛୁଆ ଏଇଟା ମତେ ଉପଦେଶ ଟିକେ ଦଉଥିଲା। ପନିର ବନ, ଚିଲି ପନିର। ହଁ। ଆଉ ମୁଇଁ ଆପଣମାନଙ୍କୁ ଆଗରୁ ବି କହିଛେଁ ଯେ ବର୍ଥଡେ ଦିନମାନଙ୍କୁ ସବୁ ଛୁଆମାନଙ୍କୁ ବନ୍ଦା ହେସି ଘରେ। ପହେଲା ମନ୍ଦିର, ତାରପରେ ବନ୍ଦାସୁଁ, ଏନ୍ତେ କରି ଆମର୍ ଦିନ ଯାଏସି। ଦେଖୁନ୍। ତ ଏନେ ଆଉ ପୁରା ବାଲ୍ ମୁଇଁ ବାନ୍ଧିଦେଲିନ, ଯେନ୍ ଗରମ ଯେ ବାଲ୍ ପୁରା ଖୁଲା ହିଁ ନାଇଁ ରଖି ହେବାର୍, ଏତ୍କି ଗରମ। ତ ଭାତ ଏଇଟା ଡାଲି କରିଦେଇଛେଁ, ଇଆଡ଼େ ପଣସ ଟିକେ ଏଇଟା ସିଝେଇଛେଁ, ଭଜା କରମି। ସିଝବାନ ବୋଧେ ବନ୍ଦ କରିଦେସି ନ ବି। ଆଉ ଟିକେ ରେଡ଼ି କରସି ଛୁଟକୁକେ ବନ୍ଦାବାର୍ ଲାଗି। ଆରେ, ତ ଏଇଟା ଆସିଗଲେନ ମା ନାନୀ ଦୁଇ ଛୁଆ ଏଇଟା। ତ ଏ ଦେଖୁନ୍। ଏଇଟା। ଚାଲୁନ୍, ଭିଡ଼ିଓକେ ଆଗକେ ଦେଖୁନ୍। ରେସିପିଟା ରଖିଦେଇଛି। ସେ ଭୋଗ ହେନେ ରଖ। ଫୁଲ୍ ଫୁଲା କିଛି ନାଇଁ ମଖେଥେ, ଖାଲି ରଖିଥିଲେ। ହଁ, ପୁରା ଖାଲି ଲାଗୁଛନ୍ ମହାପ୍ରଭୁ। ତ ଛୁଆମାନଙ୍କର ଚାଲିଛେ କିଚିରି ମିଚିରି, ନେ କହୁନ୍ ନ, ଭେଟ୍ ପଡ଼ଲେ ଚାଲସି ନ। ନିଜେ ଆନଲା, ମୁଇଁ ଦେଖିଥିଲି ଏନ୍ତାଟା। ତ ଏନେ ଦେଖୁନ୍, ଦୁଇ ଆଇ ନାତେନର ଗେଲ ଟିକେ। ସେଟା ଫିଲ୍ଟରଟେ ମାରିଦେଲେ ପୁରୀ ବଢ଼ିଆ ଦିଶି। ଆଉ ଇଆଡ଼େ ଦେଖୁନ୍ ଚାଲିଛେ, ଇଟା ଆମର୍ ଦୁଇଙ୍କ ଟିକେ ଟିକେ ଚାଲସି ନ, ଏନ୍ତା ସବୁବେଲେ ହସି ମଜାକ। ଇନୁ ଆଡ଼କେ ଟିକେ ଦେଖୁନ୍, କେନ୍ତା ନାଟ୍ ହଉଛେ ଯେ ଦୀପଟେ ଜାଲବାର୍ ଲାଗି କେତେ ଲୋକକେ ଦରକାର କଲାନ ଦେଖୁନ୍। ର ନ ର। ଦେଖ, ଦେଖ। ଏରିଆନ, ରହ, ହଁ। ଆଉ କିଏ ଅଛ? ନାଇଁ, ନାଇଁ, ରହ। ଖାଉ, କିଛି ଯାଅ ପଛେ। ଫ୍ରିଜରରୁ କାଢ଼ ରେ ବେଟା। Black party. ଲାଲି ଦିଅ। ବୋରିଂ ମୁହଁ ଦେଖା ତୁଇ। ବ୍ଲାକ୍ ହେ। ଚଲା, ତୋର୍ ବି ବ୍ଲାକ୍ ଅଛେ ଯେ। ଆରେ ବାହ। ତ ଏଇନେ ଚାଲିଛେ ତାକର୍ ନାନୀ ସାଙ୍ଗେ ଚାରି ଜଣକର୍ ଫଟୋ ସୁଟ୍। ତ ଅରମାନ ବେଟା ନାଇନ, ସେ ଯାଇଛେ ବରଗଡ଼, ସୁମିତାର ମା ଘରକେ ଯାଇଛେ। ତ ଏଠାନେ ସମସ୍ତେ ଦୁଇ ଜଣକୁ ମିସ୍ କରୁଥିଲୁ। ଆଉ ଏଟା ଚଲଲା ଏମାନଙ୍କର ଗେଲ ଲାଡ଼ ଟିକେ ଦେଖୁନ୍। ମା ତାର ପରେ ମନ୍ଦିର ଗଲେ ବନ୍ଦେଇ ଦେଇକିରି। ଆଉ ଏନେ ଛୁଆମାନକୁ ଦେଖୁନ୍, ବାହାରେ ତ ବିଲକୁଲ ବସି ନି ହେବା, ତ ଆମର୍ ରୁମରେ ଏଇଟା ବସିକିରି ଚାଲିଛେ। ଆଜିର ବାର୍ଥଡେ କୋଡ୍ ଥିଲା ବ୍ଲାକ୍, ରେ ବି ଟିକେ ବ୍ଲାକ୍ ଅଛେ, ହେଲା? ଏଟା ବ୍ଲାକ୍, ତାର ସାର୍ଟ ହ୍ୱାଇଟ୍ ହେଲେ ବି ପ୍ୟାଣ୍ଟଟା ବ୍ଲାକ୍ ଅଛେ। ମୋର୍ ବ୍ଲାଉଜ ବ୍ଲାକ୍ ଅଛେ, ଶାଢ଼ୀରେ ବି ଟିକେ ବ୍ଲାକ୍ ଅଛେ। ଆଜିରଟା କୋଡ୍ ପୁରା ବ୍ଲାକ୍। ତ ଆଜି ଇଟା ସଭେ ପୁରା କଥା ହେଲା ବାଗିର୍ ସମକରି ଡ୍ରେସ୍ ବ୍ଲାକ୍ ଥିଲା, ତ ସେଟା ଇଟା ଟପିକଟା ପଡ଼ିଛେ। ଆଉ ଏ ଦୁଇ ଜଣଙ୍କର ମାଡ଼ ଗାଲି ଚାଲିଛେନ, ଚବା ଆମ୍ବରା ନି କହୁନ, ଜନମ ଛୁଆମାନଙ୍କର ବାଗିର୍। ପିଟା ମରା ବି ଘାଏ ଘାଏ ନେ କହୁନ୍, ଚବା ଆମ୍ବରା, ପିଟା ମରା ସବୁ। ତ ଏନେ ଇଟା ଆମର୍ ଭୁଜା, ସିଙ୍ଗଡ଼ା, ମିକ୍ସଚର୍, ପାକ୍ ଟିକେ ଖାଇଲୁଁ। ଆଉ ଇଟା ନାନୀ ବି ବାହାରଲେନ ଯିବାର୍ ଲାଗି। ତ ସକାଲ ବେଲ୍ ତକ୍ ଏତ୍କି ଥିଲା ଆମର୍ ବାର୍ଥଡେର ଭିଡ଼ିଓଟା। ତ ଫ୍ରେଣ୍ଡସ୍, ଆପଣମାନକୁ କେନ୍ତା ଲାଗଲା କମେଣ୍ଟରେ ନିହାତି ବତାବେ, ଆଉ ଯଦି ଭଲ୍ ଲାଗଲା ପ୍ଲିଜ୍ ଲାଇକ୍ଟେ ଲେଖା କରବେ, ଆଉ ଯେନ୍ମାନେ ନୂଆ ଯୁଡ଼ି ଅଛନ୍ ଚ୍ୟାନେଲରେ, ଚ୍ୟାନେଲକେ ସବସ୍କ୍ରାଇବ୍ ବି କରିଦଉନ୍, ଆଉ ପ୍ଲିଜ୍ ମୋର୍ ଛୁଆକେ ଆଶୀର୍ବାଦ ବି କରବେ। ତ ରହିଲି ଫ୍ରେଣ୍ଡସ୍, ବାଏ।